ତ ଇଆଡ଼େ ଇଟା ଦେଖିପାରୁଥିବେ, ମୋର୍ ବେଗ୍ ପୁରା ରେଡ଼ି କରିଦେଲିନ। ଇଟା କାଲି ରାତି ପ୍ୟାକିଂ କରିଛେଁ ଇଆଡ଼େ। ୱାନ୍, ଟୁ, ଥ୍ରୀ, ଖୁଲ ମାମା, ଦେଖ। ୱାଓ! ହାଇ ଫ୍ରେଣ୍ଡ, ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆଉ ଆଜିକା ଦିନ ହେଇଯାଉଛେ ସଣ୍ଡେ, ଆଉ ସମସ୍ତଙ୍କୁ ବହୁତ ସାରା ଗୁଡ୍ ମର୍ଣ୍ଣିଂ। ଆଉ ଚାଲନ୍, ଆଜି ଭିଡ଼ିଓ ଗୁଟେ ଫେର୍ ଷ୍ଟାର୍ଟ କର୍ମା। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ବହୁତ ବହୁତ ଭଲରେ ଥିବେ। ଆଉ ଆଜି ହଉଛେ ମଦର୍ସ ଡେ, ତ ସବୁ ମା ମାନଙ୍କୁ ମୋର୍ ଆଡ଼ୁ ପ୍ରଣାମ। ଆଉ ମା ମାନଙ୍କୁ ନିକେ ବହୁତ ସାରା ଭଲ ପାଇବା। ଆଉ ତାଙ୍କର୍ ଲାଗି ବୋଲି ଆମେ ଆଜି ଦୁନିଆକେ ଆସିଛୁଁ। ଆଉ ମୋର୍ ମା ଲାଗି ବି ଆଜି ମୁଇଁ ଦୁନିଆକେ ଆସିଛେଁ। ଆଉ ମା ମାନଙ୍କର୍ ହାତ୍ ଧରିକରି ଆମେ ଚାଲିଥିସୁଁ। ତ ସବୁ ମା ମାନଙ୍କୁ ନିକେ ମୋର୍ ଆଡ଼ୁ ପୁରା କୋଟି କୋଟି ପ୍ରଣାମ। ଆଉ ଦୁନିଆନେ ମା ଏକା ଯେ କି ସବୁ ସହି ପାରସି, ଆର୍ ତାର୍ ସହେବାର୍ ଶକ୍ତି କାହାର୍ ସାଙ୍ଗେ ତୁଳନା ନାଇଁ। ଆମର୍ ଆଖିରୁ ଏକା ସେ ଦେଖିକରି ଜାନି ଯାଏସି ଯେ ଆମେ କେତେ ଖୁସିରେ ଅଛୁଁ, କେତେ ଦୁଃଖରେ ଅଛୁଁ ଯେ। ତ ମା ଜାଗାଟା ଦୁନିଆରେ କେହି ବି ନାଇଁ ନେଇ ପାରନ୍। କେତେ କଷ୍ଟ ସହେଲା ପରେ ଗୁଟେ ଛୁଆଟେ ହେସି। ଆଉ ମୁଇଁ ବି ଦିନେ ଛୋଟ୍ ଥିଲି, ଆଉ ମା ସିନା ବୋଲୁଛୁଁ, ବାକି ମା ଯେନ୍ତେ କଷ୍ଟ ସହିକରି ଆମକୁ ଜନ୍ମ ଦେଇଛେ, ସେଟା ଆମେ ନି ଜାନି। ଆଉ ଛୁଆ ହେଲା ପରେ ମୁଇଁ ବି ଜାନୁଛେଁ ସେ ଜିନିଷ୍। ଆଉ ଆମେ ଆମର୍ ସବୁ ଦୁଃଖଟା ନିକେ ମାର୍ ଠାନେ ହିଁ ସେୟାର କରିପାରସୁଁ, ଖୁସିର୍ କଥା ହେଇଥୁ କି କିଛି ଦୁଃଖର୍ କଥା ହେଇଥୁ। କେହି ବି ନି ନେଇ ପାରନ୍, ବାକି ଯାର୍ ଜାଗାରେ ସିଏ। ଆଉ ଆଜି ମଦର୍ସ ଡେ କାଣା, ଦିନେ ମଦର୍ସ ଡେ ହେ, ବାକି ଦୁନିଆନେ ସବୁ ଦିନେ ଏକା ମଦର୍ସ ଡେ, ହେନ୍ତା କିଛି ଦିନ୍ ନି ଥାଏ ମାର୍ ଲାଗି, ମାର୍ ଲାଗି ସବୁ ଦିନେ। ତ ଆମର୍ ଯେହେତୁ ମଦର୍ସ ଡେ ବୋଲି ଅଛେ ବୋଲି ସମସ୍ତଙ୍କୁ ହେପି ମଦର୍ସ ଡେ। ଆଉ ସବୁ ମା ମାନଙ୍କୁ ବହୁତ ବହୁତ ସାରା ପ୍ରଣାମ, ବହୁତ ସାରା ଭଲ ପାଇବା। ତ ଆଜି ନିକେ ହେଟା ଯେନ୍ତା କହିଥିଲି ଗଲା ବ୍ଲଗ୍ରେ, ଆପଣମାନେ ଦେଖିଥିବେ, ଯେ ଯେନ୍ମାନେ ମୋର୍ ଭିଡ଼ିଓ ଡେଲି ରୁଟିନ୍ ବ୍ଲଗ୍ ଦେଖସନ୍। ତ ଆମେ ତ ଯିବାର ଅଛି ବାଲେଶ୍ୱର ବୋଲି କହିଥିଲୁ, ତ ମୋର୍ ନିକେ ପ୍ୟାକିଂ ସବୁ ଚାଲିଛେ। ଆଉ ନି କରବାର୍ ଥିଲେ ମୋର୍ଟା ମାନେ ହେଟା କାଲି ରାତି ସାରଲି। ଆଉ ଦେଖାମି ଆପଣମାନଙ୍କୁ ମୋର୍ ପ୍ୟାକିଂ। ଆଉ ଇହାଦେ ଯେ ନିକେ ମୋର୍ କାମ୍ ଧାମ୍ ଆଜି କିଛି ନିନ, କାମ୍ ଧାମ୍ ବେଲେ ରନ୍ଧା ବଢ଼ା ଆଜି କିଛି ନିନ, ମୁଇଁ ଏକଲା। ତ ଦୁଇ ବାପ୍ ପୁଅ ତ, ଆଜ୍ଞା ତ ଆଇସଛନ୍, ଦୁଇ ବାପ୍ ପୁଅ ନିକେ ଗାଁକେ ଯାଇଛନ୍। ଆଜ୍ଞା ହେଟା ବାବୁକେ ନେଇକରି ଗାଁକେ ଯାଇଛନ୍। ଆଉ ସନ୍ଧ୍ୟା ତକ୍ ଆଇବେ, 5 ବଜେ ଆଡ଼େ ଆଇବେ। ବେଲେ ଏଇଟା ମୋର୍ ପୂଜା ପୂଜି ଆଉ ଏକଲା ଲାଗି ଖାନା ବେଲେ କାଣା ଯେ ଚଟକା ଚଟକି ଟିକେ କରିଦେଲେ କାମ୍ ପଟଲା, କିଏ ପାରେ ହେତେ ହଇରାଣ ହେଇ। ଆଉ ଇହାଦେ ଯେ ନିକେ କାଲି ରାତି ନିକେ ମୁଇଁ ସିଲେଇ କଲି, ସିଲେଇ ପତର୍ କେତେ ଥିଲା କଲି ଆଉ ଶୁଇଛେଁ। ଆଜି ଆଇରନ୍ ଟିକେ କରମି ପଛେକା, ଆଇରନ୍ ପତର୍ ଟିକେ ମୋର୍ କରବାର୍ ଅଛେ, ସନ୍ଧ୍ୟାରେ କରମି, ଇହାଦେ ନି କରେ। ତ ଯାଉଁ ଫିର୍ କାମ୍ ଧନ୍ଦା ସବୁ ଅଛି, ଲାଗି ପଡ଼ମା। ଆଉ ବ୍ରତ ତ ହେନେ କରମି ନ ବାଲେଶ୍ୱର ନେ, ବାଲେଶ୍ୱର ଗଲା ପରେ ନିକେ ସେନର୍ ଭିଡ଼ିଓ ମାନେ ଆସ୍ବା, ଆପଣମାନେ ଯୁଡ଼ି ହେଇଥିବେ ମୋର୍ ବ୍ଲଗ୍ରେ ଯେ ଦେଖିବେ। ଆଉ ସେନେ ବି ନି ଆଜ୍ଞା ସବୁବେଲେ ରହନ୍ ନି, ତ ଗଲେ ସେନେ ବି ଟିକେ କାମ୍ ଅଛି, ଗୁଟେ ରୁମ୍ ଅଛି, ତ ସେଟାକେ ସାଫ୍ ସୁତର୍ ଟିକେ କରା ପଡ଼୍ସି। ତ ଗଲେ କର୍ମା କିଛି ନି, ଆଉ ଡାଇରେକ୍ଟ ଆମେ ବାଲେଶ୍ୱର ଯିମୁନ। ଆପଣମାନେ ଫେର୍ କହୁଥିବେ କି ଯେନ୍ମାନେ ଏବେ ବି ନୂଆ ହେଇକି ଯୁଡ଼ି ହେଇଛନ୍ ଭିଡ଼ିଓରେ ନିକେ, ସେମାନେ ତ ଜାନି ନି ପାରନ୍ ବାଲେଶ୍ୱର ଫେର୍ କାହିଁ ଯିବି, ଆପଣ ତ ବଲାଙ୍ଗୀରରେ ରହେସନ୍ ବୋଲବେ। ବେଲେ ଦେଖୁନ୍, ଆମେ ତ ବଲାଙ୍ଗୀରରେ ରହେସୁଁ, ବାକି ଆଜ୍ଞା ଜବ୍ କରସନ୍ ବାଲେଶ୍ୱରରେ। ସେଟା ଯେନ୍ମାନେ ନାଇଁ ଜାନନ୍ ତ ପଚରାବେ ଏକା। ତ ଆଜ୍ଞା ଜବ୍ କରସନ୍ ବାଲେଶ୍ୱରରେ, ତ ଛୁଟି ଯେନ୍ ହେସି ଖରା ଛୁଟି, ଖରା ଛୁଟି ହଉ କି ବାବୁର ସ୍କୁଲ ଯେବେ ବି ଛୁଟି ହଉ, ମୁଇଁ ମୋର୍ ସୁବିଧା ଦେଖିକରି ଯାଉଛେଁ। ଆଉ ସବୁବେଲେ ହେନ୍ତା ଛୁଟିରେ ହେଲେ କେନେ ଯାଇ ହଉଛି? ଏଇଟା ଲମ୍ବା ଛୁଟି ଅଛି ବୋଲି ଯାଉଛୁ। ତ ଆଜ୍ଞା ତ ହେନ୍ତା କାମରେ କାମ ପଡ଼ଲେ ଏନ୍କି ଆଏସନ୍, ଆଉ ଆମେ ଯେ ଏନ୍ତା ଛୁଟି ଛୁଟା ହେଲେ ଯାଏସୁଁ। ତ ଇହାଦେ ତ ବଲାଙ୍ଗୀରନୁ ନିକେ ପୁରା ଦୁରିଆ ତାର୍ ମାନେ ରହେବାର୍ ପଡ଼ବା। ଆଉ ବଲାଙ୍ଗୀରର ତାର୍ ମାନେ ଖବର ଆରୁ ବଲାଙ୍ଗୀର ଖବର କିଛି ମୁଇଁ ଜାନି ନି ପାରେନ। ବାକି ଫୋନ୍ ତ ଅଛି, ସମସ୍ତଙ୍କନ କଥାବାର୍ତ୍ତା ସବୁବେଲେ ହଉଛୁଁ, ସାଙ୍ଗମାନଙ୍କନ, ଫ୍ୟାମିଲି। ତାପରେ ବଲାଙ୍ଗୀରନୁ ବାକି ଇହାଦେ ଦୁରିଆ, କେତେ ଦିନ ପରେ ଫେର୍ ଆସୁଛେଁ ଯେ, ଦେଖୁଁ, ଗଲା ପରେ ଯେ ଜନା ପଡ଼ବା। ତ ଚାଲୁନ୍ ଫିର୍ ଆଉ। ତ ପୂଜା ତ କରିଦେଇଛେଁ। ଆଉ ଏଇଟା ଦେଖୁନ୍, ଆଜି ବି ଗୁଟେ ମନ୍ଦାର ଫୁଲ୍ ଫୁଟିଥିଲା, ଗୁଟେ ଫୁଟିଛି, କାଲି ଫିର୍ ଫୁଟବା ଦୁଇ ତିନିଟା। ଆଉ ଦୁଇ ବାପୁକେ ହେଟା ପହେଲା ବଟାଲି, ତାର୍ ପରେ ଗାଧେଇକି ଏଇଟା ପୂଜା କରୁଛେଁ। କେନ୍କେ ଗଲେ ନିକେ ମୋର୍ ମହାପ୍ରଭୁ ଆଉ ମୋର୍ ଗଛ୍ ପତର୍ ଲାଗି ମତେ ସେଥିର୍ ବଡ଼୍ ଚିନ୍ତା ଲାଗ୍ସି, କେନ୍ତା କରବି ମୋର୍ ମହାପ୍ରଭୁ ମାନେ। ଇଆଡ଼େ ଇଟା ଦେଖି ପାରୁଥିବେ, ମୋର୍ ବେଗ୍ ପୁରା ରେଡ଼ି କରିଦେଲିନ। ଇଟା କାଲି ରାତି ପେକିଂ କରିଛେଁ। ଇଆଡ଼େ ଇଟା ଅଛି, ଖାଲି ରଖିଛେଁ, ନି ଭରବାର୍ ଥେ। ତ ହେନ୍ତା ଇଟା ସବୁ ପେକିଂ ଆମର୍ ଚାଲିଛେ। ଆଉ କାଲି ଇଟା ସବୁ ରାତି ମୋର୍ କପଡ଼ା ଲତା ଯେନ୍ଟା ଭରବାର୍ ଅଛି ଭରି ଭୁରା ଦେଲି। ଆଉ ରାତିରେ ଏକା ଏନ୍ତା କାମ୍ କରି ହେସି ପୁରା ଶାନ୍ତି ଟାଇମ୍ରେ। ଆଉ ହେନ୍ତା ଭାଗ୍ ଦୌଡ଼ରେ ତ କରି ନି ହୁଏ। ବେଲେ ପୁରା ଫ୍ରି ହେଲେ ଶୁଆଶୁଇ ସଭେ କଲେ ମୋର୍ ଭରା ଥୁଆ କରସିଁ। ଆଇରନ୍ କରବାର୍ ଅଛି ସାର୍ଟ ପ୍ୟାଣ୍ଟ ଗୁଟା ତ ବାକି ଆଜି କରମି। ଆଉ ବାବୁରଟା ଭରମି ଇହାଦେ, ପେକିଂ କରମି ତାରଟା ମାନେ ସବୁ। ଇଟା ନିକେ ମୋର୍ ଫେଭରାଇଟ୍ ଦେଖୁନ୍ ସୋୟା ଷ୍ଟିକ୍ସ, ଯେନ୍ଟା କି ମତେ ବହୁତ୍ ଭଲ୍ ଲାଗ୍ସି। ହେନ୍ତା ପେକେଟ୍ ମାନେ ଯେନ୍ ଚିପ୍ସ, କୁରକୁରେ ଇଟା ସେଟା, ଏଟା ବହୁତ୍ ଭଲ୍ ଲାଗ୍ସି ମତେ। ଇଟା ଗୁଟେ ଗୁଟେ ଇହାଦେ ଖାଉଛେଁ ଆରୁ କାମ୍ ଟିକେ ଟିକେ କରୁଛେଁ। ଏଟା କାଲି ମାର୍କେଟନୁ ଏଟା ଦୁଇ ପ୍ୟାକେଟ୍ ଘିନି ଆନିଥିଲି। ବାବୁ କାଣା ଗା ତାର୍ ଲାଗି ସେ ଚିପ୍ସ ମାନେ ସବୁ ଘିନୁଥିଲା। ବେଲେ ମୁଇଁ ସୋୟା ଷ୍ଟିକ୍ ମୋର୍ ଲାଗି ନେମି ବୋଇଲି। କାହା କାହାକେ ଭଲ୍ ଲାଗ୍ସି କହେବେ। ଆଉ ଆଜିକା ଯେନ୍ ଇ ନାଇଟି ପିନ୍ଧିଛେଁ, ପୁରା ନୂଆ ନାଇଟି ଏ, ଆଜି ଫାଷ୍ଟ ପିନ୍ଧିଛେଁ। କାଲିଟା ସିଲେଇ କଲି। କାଲି ନିକେ କେତେଟି ଡ୍ରେସ୍, ମୋର୍ ନାଇଟି ସବୁ ଫିଟିଂ କରିଛେଁ। ତ ଇ ନାଇଟି ନିକେ ପୁରା ନୂଆ ନାଇଟିଟିଏ, କଟନ୍ର। ଆଉ ମୁଇଁ ନି ସିଲେଇଥାଇ, ସିଲେଇଥାଇ ବେଲେ ଫିଟିଂ ଟିକେ କରସି ମୋର୍ ସାଇଜ୍ର, ଟିକେ ତଲ୍ ଆଡ଼ୁ, ତାପରେ ଇଟା ମାନେ ସବୁ ଆର୍ ବୁଲେଇ ବୁଲେଇ ସିଲାସି। ଆର୍ ବୁଲେଇ ସିଲେଇ ଦେବ କି ନି ଯେନ୍ କପଡ଼ାଟା, ବଢ଼ିଆ ଲାଷ୍ଟିଂ କରସି, ଭଲ୍ ଲାଗ୍ସି ପିନ୍ଧବାର୍କେ। ତ କେନ୍ତା ଲାଗୁଛି କହେବେ। ଆଉ ଆଜି ଯେ ନିକେ ଫିର୍ ମୋର୍ ବ୍ଲାଉଜ୍ ଆନ୍ଲିନ, ସାବିତ୍ରୀ ବ୍ରତର ମୋର୍ ବ୍ଲାଉଜ୍ ଅନା ହେଲାନ। କାଲିକା ଆନ୍ଲି ହେଟା, ଯାଇଥିଲି ଯେ ସିଲାବାର୍କେ ଦେଇଥିଲି ଯେ। ଆଉ କେନ୍ତା କରିଛେଁ, କାଣା କେନ୍ତା ହେଇଛେ ଡିଜାଇନ୍ ଆପଣମାନେ କହେବେ, ପଛେକା ଦେଖାମି। ସାବିତ୍ରୀ ଶାଢ଼ୀର ବ୍ଲାଉଜ୍ ଦେଖାମି ଡିଜାଇନ୍, ଆପଣମାନଙ୍କୁ ଭଲ୍ ଲାଗ୍ବା କି ନାଇଁ ଯେ ବତାବେ। ନିକେ ଏଟା ମୁଇଁ ପାଏନ୍ ଦେବାର୍କେ ପଲେଇ ଆସିଥିଲି ସନ୍ଧ୍ୟାନେ। ଆଉ ଗଛ୍ ମାନଙ୍କୁ ଇଆଡ଼େ ଏଟା ଦେଇଛେଁ ମୋର୍। ଦେଖୁନ୍, ଆଜି ତ ଏଟା ମନ୍ଦାର ଫୁଲ୍ ତୁଲିଥିଲି, ଏଟା ଗଛ୍ ମାନଙ୍କୁ ପାଣି ଦେଇଛେଁ। ମୋର୍ ମିର୍ଚା ଗଛ୍ ଦେଖୁନ୍, ମିର୍ଚା ବି ହେଲାନ। ଆଉ ବି ଦୁଇଟା ମିର୍ଚା ଗଛ୍ ଅଛେ। Money plant. ଏଟା ଫୁଟବା ମନ୍ଦାର ଫୁଲ୍ ଫିର୍। ମିର୍ଚା ଗଛ୍ ଦେଖୁନ୍, କାହାକେ ମିର୍ଚା ଗଛ୍ ଦରକାର୍ କେଁ କହେବେ, ମୋର୍ନୁ ପଲ୍ହା ନେଇଯିବେ। ଯିମୁ ତ କିଛି ନାଇଁ, ବାକି ନିକେ ମୋର୍ ଗଛ୍ ମାନଙ୍କର୍ ଲାଗି ମତେ ବହୁତ୍ ଚିନ୍ତା ଲାଗୁଛେ। ଏଡ଼ି ସୁନ୍ଦର୍ ଗଛ୍ ମରି ମୁରା ଗଲେ ଗଲା ବୋଲି। ବାକି ବଣ୍ଢେଇ ଯେନ୍ ଆଏସନ୍ ତାଙ୍କୁ ତ ହେଟା କୁହାହେଇଛେ ପାଏନ୍ ଟିକେ ଟିକେ ଦେଇଦେବ ବୋଲି, ବାକି କିଆନେ କେନ୍ତା କାଣା ହେବା ଯେ। ଇହାଦେ ଇଟା ବାବୁ ଆଉ ତାର୍ ବାପା କରି ଆସ୍ଲେ, ଗାଁକେ ଯେନ୍ ଯାଇଥିଲେ, ଆଉ କାଣା କାଣା ସାମାନ୍ ଆନିଛନ୍, ଚାଲୁନ୍ ଦେଖଉଛେଁ। ଇଟା ବାଟୁ ନିକେ ଘିନି ଆନିଛନ୍ ତାଲ୍ ସଜ୍। ଆଉ ଗଲା ବେଲେ ନେଇକରି ଯାଇଥିଲେ, ବାବୁ କରି ଆଜି ଖାଇଛେ। ଆଉ ଆଏଲା ବେଲେ ବି ଇଟା ଦେଖୁନ୍ ବାଟୁ ଆମର୍ ହେ ସାଇଡ୍ ନିକେ ଗାଁକେ ଗଲା ବେଲେ ତାଲ୍ ସଜ୍ ସାଇଡ୍ ମାନଙ୍କୁ ବସାସନ୍, ତ ଆନିଥିଲେ ଇଟା। ଆଉ ବାବୁ ଆନିଛେ ଇଟା ଆଲୁ ଚିପ୍ସ ଆଉ ଆମ୍, ଇଟା ସେ କାଁ ବଲସନ୍ କି ଲେତି ଯେନ୍ କହେସନ୍। ଆର୍ ଆମ୍ ଖଟା କରିଥିଲେ ଆଜି ଘରେ, ତ ଡବାରେ ହେଟା ପଠେଇ ଦେଇଛନ୍। ଆର୍ ଇଆଡ଼େ ଇଟା ଲେମ୍ବୁ, ଆଉ ଲେମ୍ବୁ ନିକେ ବାରିରେ ହଉଛେ, ବେଲେ ଆଜ୍ଞା ଇଟା ପରେ ଗୁଟେ ଗୁଟେ କରି ତୁଲିଛେଁ ବୋଲୁଥିଲେ। ଧୁଇମି ଲେମ୍ବୁ ଯଦି ତଲେ ପଡ଼ିଥିଲା ବେଲେ ବୋଇଲି, ନାଇଁ, ମୁଇଁ ପୁରା ଆଜି ତୁଲିଛେଁ ଲେମ୍ବୁ ବୋଲୁଛନ୍। ଆମ୍କେ ବାକି ଧୁଇଦେଲି, ଫ୍ରିଜରେ ନାଇଁ ହେଲେ ଭଲ୍ ନାଇଁ ଲାଗେ, ଟିକେ ନି ଧୁଇ କରି ରଖବ ବେଲେ, ତ ଏଇଟା ବାହାର କରୁଥିଲି। ଆଉ ଆଚାର୍ ବୋଲି ଭାବିଲି, ବାକି ଆମ୍ ଖଟା ଏ ତ ଆମ୍ ଖଟାକେ ବି ଫ୍ରିଜରେ ରଖି ଦଉଛେଁ। ଆଉ ଏଇଟା ତାଲ୍ ସଜ୍ ଦେଖୁନ୍, ଇଆଡ଼େ ଏଟା ମୁଇଁ ଖାଉଛେଁ, ବଢ଼ିଆ ଲାଗ୍ସି, ଦୁଇ ତିନ୍ ପିସ୍ ଖାଇଦେଲିନ। ତାଲ୍ ଖାଇଦେଲିନ, ଆଉ ଆମ୍ ଯେ ଧୁଇଛେଁ, ଫ୍ରିଜରେ ରଖିଦେମି। ତ ଇଟା ବାବୁ ଇହାଦେ ଆଏଲା, ତାର୍ ଲାଗି ଇଟା ମୁଇଁ ସେରେଲାକ୍, ଇଟା ସେରେଲାକ୍ ବୋଲୁଛେଁ, ଛତୁଆ ବନେଇଛେଁ, ଟିକେ ଖୁଏଇଦେମି, ବିସ୍କିଟ୍ ବି ଗୁଟେ ଦେଇ ଦେଇଛେଁ। ଆସ୍ଲା ଆଉ କିନି ତାର୍ ଦିହି ପୁରା ଚପ୍ ଚପ୍ ନର୍ଧା ଡେଗା ଟିକେ କରିଦେଇଛେ, ଖେଲି ଦେଇଛେ, ବେଲେ ଗାଧି ଦେଲା। ଦୁଇ ଗୋଡ଼ୁ ପାଏନ୍ ରୁକି ଦେଲି ହେଟା। ଆଉ ଏଟା ଖାଏବା ଇହାଦେ। ବିରି ଚାଉଲର ପିଠା ବି ଇଟା ତିନିଟା ବସେଇ ଦଉଛେଁ, ଆଉ ଚା ବି ହେଟା ବସେଇଛେଁ ଖାଇବାର୍ ଲାଗି। ଆଇଲେ ନ, ହେତେ ବେଲେ ଫୋନ୍ କରିଥିଲେ ଯେ ବିଜାକ୍ ମନ ତ କେନୁ ନ ବୋଲୁଥିଲା। ପିମା ଇହାଦେ ଚା କପ୍ ଗୁଟେ ଗୁଟେ। ଟିକେ ଟିକେ ନ ନଉଛେଁ, ଗରମ୍ ଲାଗି କିନି ବେଶୀ ଚାହା ପିଇବାର୍‌କେ ଆକ୍ଚୁଆଲି ଭଲ୍ ନି ଲାଗ୍‌ବା। ଅଭ୍ୟାସ୍ ଅଛେ ବୋଲି ଖାଲି ପିଉଛୁଁ। ଇଆଡ଼େ ଇଟା ପିଠା ବସିଛେ। ଆଉ ମୋର୍ ମା ବାପା ବି ଇହାଦେ ଆସୁଛନ୍, ଇଟା ଆସ୍‌ବେ ଆଉ ପଲାବେ। ଆମେ ଯିମୁ ବେଲେ ଇଟା ଆସୁଛନ୍ ହେଥିର୍ ଆସିଥିଲେ। ଇଟା ବାବୁର୍ ଫଟୋ ଗୁଟେ କରୁଥିଲା ଯେ ନିକେ ଆଇସ୍କ୍ରିମ୍ ଆନି ଦେଇଥିଲେ, ଖାଉଥିଲା ହେଟା। ବେଲେ ଆଇସ୍କ୍ରିମ୍ ଖାଇ ସାରସି ଆଉ ମାମା କରବ ବୋଲୁଥିଲା। ଦେଖୁନ୍ କେନ୍ତା ସାଇଡ୍‌କେ ଯାଇଛେ। ଆଉ ହେଟା ବାପା ସେ କୋନ୍ ବାଲା ଆଇସ୍କ୍ରିମ୍‌ଟା ଆନି ଦେଇଥିଲେ ତାର୍ ଲାଗି। ତ ବସିକରି ପୁରା ସେ ମସ୍ତ ଖାଉଛେ ଆଇସ୍କ୍ରିମ୍। ଫୋନ୍‌ରେ କଥା ହେସି ହୋ। ତାହାକେ ଇଚ୍ଛା ଲାଗଲେ ହେସି। ଆଉ ବେଶୀ ଟାଇମ୍ ତ ହେଟା ନି ରହି, ଅଧା ଘଣ୍ଟା 45 ମିନିଟ୍ ହେନ୍ତା ଏକା ରହିଲେ। ଆମେ ବି ମାର୍କେଟ୍ ଆଡ଼େ ଟିକେ ଯିବାର ଥିଲା, ମା ବାପା ବି ସେ ମେଲା ଯେନ୍ ଆସିଛେ କଲାମଣ୍ଡପ ପଡ଼ିଆ ସିଆଡ଼େ ଗଲେ ବୁଲି ବୁଲା। ତ ଇଟା ଆଜି ମଦର୍ସ ଡେ ବେଲେ ମାର୍ ସାଙ୍ଗେ ଇଟା ଭିଡ଼ିଓଟେ ମୁଇଁ ବନଉଥିଲି, ଆଉ ଫଟୋ ଫୁଟା ଇଟା ହେଉଥିଲୁ ଆମେ। ଆଉ ଇଟା ଫଟୋ ଦେଖୁନ୍ ମା ବାପା ସାଙ୍ଗେ ଯେନ୍ ହେଇଛେଁ। ଆଉ ଇଟା ତ ଆମେ ଆସ୍‌ଲେ ଯେ ଫିର୍ ଭେଟ୍ ପଡ଼ମୁ ହେଟା, ବେଲେ ହେଥିର୍‌ଲାଗି ଏକା ଆସିଥିଲେ। ତ ହେଟା ଗଲେ ମୋର୍ ମା ବାପା ବାହାରି କରି ହେଟା ମେଲା ନିକେ ଯାଇଛନ୍। ଆଉ ମୁଇଁ ଇଟା ବାହାରିଛେଁ ମାର୍କେଟ୍ ଆଡ଼େ, ଯେନ୍ ବ୍ଲାଉଜ୍ ସାବିତ୍ରୀର ଶାଢ଼ୀର କରିଥିଲି, ଯେନ୍ ଡିଜାଇନ୍‌ଟା କରିଥିଲି, ଇହାଦେ ପିନ୍ଧି ଦେଖିଲି ବେଲେ ହାତ୍ ଜାଗା ଟିକେ ମତେ ଅଲଗା ହେଲା। ତ ସେଥିର୍ ହେଟା ଫିର୍ ଫୋନ୍ କଲି, ତ ଆସ ଭଲ୍‌ସେ କରିଦେମି ବୋଇଲେ, ତ ନେଇ ଦେଇଥିଲି ବ୍ଲାଉଜ୍। ଏଟା ଦେଖୁନ୍ ଚାଟ୍ ମୁଇଁ ଖାଇ ଆସ୍‌ଲି, ଗଣେଶ ଚାଟ୍, ଯେନ୍‌ଟା ମତେ ବହୁତ ବଢ଼ିଆ ଲାଗ୍‌ସି ଆମର୍ ବଲାଙ୍ଗୀର। ଆଉ ଏବେ ନିକେ ଟୋକନ୍ ଇଟା ସୁବିଧା କରିଦେଇଛନ୍, ଟୋକନ୍ ନେଲେ ଯେ ବାଲେଶ୍ୱର ଗଲେ ଇ ଚାଟ୍ ଏକା ପାଏ ନାଇଁ, ତ ଆଜି ମୁଇଁ ଯେନ୍ତା ହେଲେ ବି ଖାଏମି ବୋଇଲି। ଇ ଚାଟ୍ ଦୁକାନ୍ ତ କଲାମଣ୍ଡପ ପଡ଼ିଆ ପଛଆଡ଼େ ଯେନ୍ ସାଇଡ୍‌ରେ ଏକା ପାଖେ ଅଛି। ତ ଆମେ ଇଟା ଦେଖୁନ୍, ତ ପଛଆଡ଼ର୍ ଗେଟ୍‌ରୁ ଏକା ଆସ୍‌ଲୁ। ଇ ମେଲା ଲାଗିଛେ ତାହେଲେ ଦେଖୁନ୍, ଆର୍ଟ ଆଣ୍ଡ କ୍ରାଫ୍ଟ ମେଲା। ବାକି ସେଥର ଯେନ୍ ଆସିଥିଲି, ଇ ଖାଇବାରଟା ମାନେ ଇଟା କିଛି ନି ଥାଇ। ସେ ଭିଡ଼ିଓଟେ ଯେନ୍ ମୁଇଁ ଦେଇଥିଲି ନି, ବହୁତ ଜଣ ଦେଖି ସାରିଥିଲେନ, ଭିଉଅର୍ସ ବହୁତ ଆସିଥିଲେ। ବାକି କେନ୍ତା ଯେ କପିରାଇଟ୍ ଆସିଗଲା ତ ଡିଲିଟ୍ କରିଦେଲି। ଆଉ ବାବୁ ଇଟା ନିକେ, ଇନେ ସେ ଯେନ୍ ଖେଲବାରଟା ମାନେ ଛୁଆମାନଙ୍କର ଅଛି, ଇଟା ସବୁ ବସୁଥିଲା। ଆଉ ମୋର୍ ମା ବାପା ବି ଇନକେ ଆସିଥିଲେ। ଇନେ ନିକେ ବହୁତ ରେଟ୍ କହୁଛନ୍, ବାକି ଯେନ୍ ଜିନିଷଟେ ବି ଦେଖ ନିକେ ବହୁତ ରେଟ୍ ଅଛି। ଗମଲା ମାନେ ବି ବହୁତ ଦାମ୍, ଭିତରେ ଯେତେ ଜିନିଷ୍ ବି ଅଛି ନିକେ ସବୁ ଦାମ୍, ସବୁ ଦାମ୍ ମାନେ ଡବଲ୍ ଟ୍ରିପଲ୍ ଦାମ୍, ହେନ୍ତା ବି କେନ୍ ଟିକେ ଅଧି ଦାମ୍ ନାଇଁ। ଇୟରିଙ୍ଗସ୍ ମାନେ ତ ଯେନ୍ଟା 40-50 ଟଙ୍କା, ସେଟା 120 ଟଙ୍କା ଲେଖା ହେନ୍ତା ବତଉଥିଲେ। ଆଉ ବାବୁ ଇଆଡ଼େ ଇଟା ଡେଗୁଥିଲା ଦେଖୁନ୍, ସେ ବହୁତ ଉସତ୍ ଇଟା ଖେଲମି ବୋଲି। ତ ଇଆଡ଼େ ଇଟା ସବୁ ଜୁଏଲାରୀ ଲାଗିଛେ ସାମ୍ନାରେ ଯେ ହେଟା ନିକେ, ସବୁ ଗମଲା, ଚିନା ମାଟିର ଜିନିଷ୍ ମାନେ, ଇଆଡ଼େ ଯେ କପଡ଼ା ଲତା ସବୁ ଥିଲା। ହେଲେ ମୁଇଁ ହେଟା ଟିକେ ଖାଲି ଜଷ୍ଟ ବୁଲି ଗଲିନ, କିଛି ତ ଆନବାର୍ ନିନ। ଆଉ ବାବୁ ମଥୁରା କେକ୍ ଖାଏମି ବଏଲା, ଆଉ ଏଟା ମଥୁରା କେକ୍ ଟିକେ ଘିନି କରି ଆମେ ପଲେଇ ଆସ୍‌ଲୁ ଜୀବନ ଷ୍ଟୋର୍। ଘରର୍ ସାମାନ ପତର୍ ଟିକେ ନେବାର୍ ଥିଲା, ପେଷ୍ଟ ଆଉ ଇଆଡ଼ୁ ସିଆଡ଼ୁ ସାମାନ। ତ ଇନେ ଇଟା ଆମେ ବୁଲାବୁଲି କରି କରି ଦେଖା ଦୁଖି କରୁଥିଲୁ ସବୁ। ତ ଇଟା ଆଜି ଆମର୍ ବୁଲାବୁଲି ସନ୍ଧ୍ୟାର, ଆଉ ଆମେ ଆଇସ୍କ୍ରିମ୍ ଖାଇ ଆଇଲୁ ସିଧା ମ୍ୟାଙ୍ଗୋର। ଆଉ ମତେ ଅଲଗା ଆଇସ୍କ୍ରିମ୍ କେନ୍ତା ଯେ ନିକେ ହେତେ ଭଲ୍ ନି ଲାଗେ, ଆଉ ମ୍ୟାଙ୍ଗୋ ଫ୍ଲେଭରର ବହୁତ ଟେଷ୍ଟି ଲାଗ୍‌ସି। ଆଉ ବାବୁ ମୋର୍ ଲାଗି ଆଜି କାଣା ବନେଇଛେ, ଚାଲୁନ୍ ଦେଖଉଛେଁ। ହଁ, ମାର୍କେଟ ନୁ ଇହାଦେ ଆସ୍‌ଲୁ। ଆଉ ମୋର୍ ଲାଗି ଇହାଦେ ଇଟା କଲର୍ ଆନ୍‌ଲା, ତାର୍ ପେନ୍ ଆନ୍‌ଲା। ଅଟ୍କୁ ଟିକେ କହିଦେ। ତାର୍ କଲର୍ ପେନ୍ ସବୁ ଧରିକିରି ଆଇଲା ଆର୍ ବସିକିରି ଇହାଦେ ମୋର୍ ଲାଗି ଇଟା ବନଉଥିଲା। ଆଉ ଡାଏରୀରେ ବି ଦେଖ ତାର୍ ନାଁ ଲେଖା ହେଇଛେ। ହଁ ବେଟା। ତୋର୍ ନାଁର ସ୍ପେଲିଂ କର ତ ବେଟା। ADHIRAJ SAT ବୋଲୋ। PA ହଁ। TH Y. Good boy, very good. ହଁ, ଦେଖା ତ ବେଟା, କାର୍ଡ ଦେଖା। ଆଖି ମୁଜା ପଲା। ହଁ, ଆଖି ବନ୍ଦ କରିଛନ୍, ଆଖି ବନ୍ଦ କରିଦଉଛନ୍, ଦେଖ। ଓକେ। ୱାନ୍, ଟୁ, ଥ୍ରୀ, ଖୁଲ ମାମା, ଦେଖ। Wow, happy Mother's Day. I love you, mummy. Thank you so much, मेरे बच्चा। Thank you so much, ବେଟା। ଆଉ କାଣା ଲେଖିଛୁ, ପଢ଼ିଦେ ତ ଟିକେ ଦେଖମା। डब्बे में डब्बा, डब्बे में भेर, भेर ହେଇଗଲା। ହଁ, मेरी मम्मी लाखों में एक। Wow, so sweet. Thank you ବେଟୁ, ମୋ ଧନ। ଆଉ ତମକୁ ବି। ଆ, ଫ୍ରଣ୍ଟ କ୍ୟାମେରାକେ ଟିକେ। मदर्स डे में तो बनता है ना, जो कुछ दो। सब देखना नहीं। Thank you ବେଟୁ। सब दिखा दे रहा हूँ। କେତେ ଜାନଲା ନା ମୋର୍ ଛୋଟ ମୁନ୍ନୁ। देखना नहीं, देखना नहीं। सब आंखें बंद कर दो, फिर दिखाऊंगा। ଆଖି ବନ୍ଦ କରିଦିଅ ସଭେ। ୱାନ୍, ଟୁ, ଥ୍ରୀ। ଦେଖ, ଇଟା କେନ୍ତା ଲେଖା ହେଇଛେ ଯେ କହେମି, डब्बे में डब्बा, डब्बे में भेर, भेर ହେଇଗଲା। डब्बे में डब्बा, डब्बे में भेर, मेरी मम्मी लाखों में एक। ଯାଅ, ଯାଅ, ଶୁଇ ପଡ଼ବୁ ଯା, ରାତ, ଗୁଡ୍ ନାଇଟ୍। ବାଏ। ତ ଇଆଡ଼େ ଇଟା ମୁଇଁ ଫିର୍ କିଚେନ୍ ଆଡ଼େ ପଲେଇ ଆସ୍ଲି ଆଉ ସାମାନ୍ ପତର୍ ରଖୁଛେଁ। ଦେଖୁନ୍, ଇଟା ଗାଁରୁ ଆଜ୍ ନିକେ ଯେନ୍ ଆମ୍ ଆଚାର୍, ସରି, ଆମ୍ ଆଚାର୍ ବୋଲୁଛେଁ, ଆମ୍ ଖଟା କରିଥିଲି, ବେଲେ ସେଟା ଫ୍ରିଜରେ ରଖିଦେଲି। ଆଉ ଇଟା ଯେ ମା ଯେନ୍ଟା ସାମାନ୍ ପତର୍ ଆନି ଦେଇଥିଲା, ମୁଇଁ ତ ମାର୍କେଟ୍ ଆଡ଼େ ପଲାଲି, ନି ଦେଖିନ। ଇଟା ଲିମକି, ତ ଇଟା ବି ଡବାରେ ଭରମି, ନାହେଲେ ଲେସ୍କେଇ ଯିବା। ଆଉ ଇଟା ଯେ ଦେଖୁନ୍ ପକୁଡ଼ି, ଆଉ ପକୁଡ଼ି କେନେ ମୁଇଁ ଦେଖିଛେଁ, ହେଥି ଗୁଟେ ଜରି ଅଛି ପକୁଡ଼ି ଇଟା। ଆଉ ଆମ୍ ଇଟା। ଆଉ ଇଟା ମା ଇଟା ଛାନିଥିଲା ବୁନ୍ଦି, ବନେଇଛେଁ ଘରେ ବୋଲୁଥିଲା। ଇଟା ନିକେ ସେ ସାଧା ବୁନ୍ଦି ଏ, ବେଲେ ସେ ଦହିରେ ପକେଇକରି ଖାଇବାଟା ଯେନ୍ ମୁଇଁ ମାର୍କେଟରୁ ଆମେ ଜରିରେ ନି ଘିନସୁଁ, ମା ଏନ୍ତାରେ ବନାସି, ବେଲେ ଦହିରେ ପକେଇକରି ଖାଇବାଟା ଇଟା। ଆଉ ଇଟା ବେଲ୍ ଦୁଇଟା, ବଡ଼୍ ବଡ଼୍ଟା ନି ଆନବ, ଆମେ ତ ଯିମୁ, ଆରୁ ବଡ଼୍ ବଡ଼୍ ସାଇଜ୍ର ବେଲ୍ ମନା କରିଥିଲି ଆନବାର୍କେ, ଛୋଟ୍ ଛୋଟ୍ଟା ଅଛେ ବେଲେ ଆନିଦେବ ବୋଲିଥିଲି। ହେଲେ ଏଇଟା ବେଲ୍ ଦୁଇଟା, ତ ଏଇଟା ସବୁ ଆନି ଦେଇଥିଲି। ତ ଆଜିର ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ ଫ୍ରେଣ୍ଡ। ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଆର୍ ନେକ୍ସଟ ଯେନ୍ ଭିଡ଼ିଓ ଆସ୍ବା, ସିଧା ବାଲେଶ୍ୱରର ଆସ୍ବା ନ, ଗଲାଟା ମୁଇଁ ଦେମି। ଆଉ ଫିର୍ ଗୁଟେ ନୂଆ ଭିଡ଼ିଓ ଆସ୍ବା। ତ ଆଜିର ଭିଡ଼ିଓକେ ଆପଣମାନେ ଦେଖୁଥାଉନ୍, ଲାଇକ୍ କରବି, ସବସ୍କ୍ରାଇବ୍, କମେଣ୍ଟ କରବି। ତ ରହୁଛେଁ, ବାଏ ବାଏ।